ଶାଶୁ ନଣନ୍ଦ କେହି ନାଇଁ ସଙ୍ଗେ। ରାଧିକାକୁ ଭେଟି ଏକାନ୍ତ ଯୁଗେ ଯେ। ଦେଖି ରାଧିକା ଚଞ୍ଚଳ, ଆର୍ ଧରି ଦୂତୀ କର ନେଇ ନିଜ ପୁର ମକର ମକର। ସଖୀ ଆସନ ଦେଇ ପୂଜିଲ ମକର। ମକର ହୋ, ଏ କଦଲୀ ଗଛକେ ମାଇଲି ଫଗୁ ଫକଲା, ପୂର୍ବ ସାଙ୍ଗ ଦେଖି ମକର ଛାତି ମୋର ଧକଲା। ଏ ଘର ବନ ବନ ବାହାର ଝୁଟି ଆକଡବା ପୋଇ ମେଲା। ମୋର ବାରାଳ ଚୋର ସମୟଉଛନ୍ ମକର ହୋ, ଏ ସିଂଦ୍ୱାରେ ଦେଇଛ ତାଲା। ଏ ତୋର କଥା ମୁଇଁ ଜାନିଛେଁ, ଗାଧୁଆ ଘାଟୁ ଚିହ୍ନିଛେଁ। ତୋର କଥା ମୁଇଁ ଚିହ୍ନିଛେଁ, ଗାଧୁଆ ଘାଟୁ ଜାନିଛେଁ। ଚହଲ ମହଲ ଗୁରି, ଆର୍ ଚହଲ ମହଲ ଗୁରି, ହେଡୁଆ ଲଗା ଝୁରି। ଏ ପୁଟକି ବାରି ଲହରୀ, ପୁଟକି ବାରି ଲହରୀ, ତୁମର ଝୁମକା ଲଗା ପେରି। ନା ରେ ମକର, ଏ ଯାହା କହିଲ କହିଲ ନା ରେ, ଗୁଡ଼କି କସନା ପାଇଲାନ। ନା ରେ ମକର, ହଁ। ଏ କେନ୍ତା ଭଲ୍ ଭଲ୍ ଗାଁ ବୋଲୁଛେ। ହଏ, ହଁ। ଏ? ହଏ। ସତେ? ହଁ, ଭଲ୍ ଭଲ୍। ତୁମର ଏଟା ଭଲ୍ ଭଲ୍। ହଁ। ଝି ମକର ଲୋ, ଏ ଏବେ କାଁ ରେ ଏନ୍ତା ହଉଛେ ବୋଲୁଛେ, ଶୁଖି ଯାଉଛେ ବୋଲୁଛେ। ଶୁଖି ଯାଉଛେ, କାଁ କରବ? ଏ? ଏଭେ ଟିକେ ଚିନ୍ତା ଥି ଅଛନ୍। ସତେ? ହଏ, ହଏ। ଏ, ମାମୁ ଜାନିଛନ୍, ଚିନ୍ତା ଥି ଅଛନ୍। ଏ, ତମର ଛୁଆ ପିଲା କେନ୍ତା କେନ୍ତା ବୋଲୁଛେ? ଆମର ଛୁଆ ପିଲା ବୋଲୁଛେ। ତମର ଶାଶୁ ଶଶୁର ସଭିଏଁ ଭଲ ଅଛନ୍ କେ? ହଏ। ତୁମର ଗାଁ ମାମି ଭଲ ଅଛନ୍? ସଭେ ଭଲ ଅଛନ୍। ସଭିଏଁ ଭଲ ଅଛନ୍? ହୁଁ। ଏ? ହୁଁ। ବୋଲେ କେନ୍ତା ହେଲା ସେ ତମେ ଏତ୍କି ରାତି ଆସ୍ଲ? ମାମୁ ଗୋ, କେନ୍ତା ହେଲା ଏତ୍କି ରାତି ଆସ୍ଲା ପରେ? ବା, କେନ୍ତା ହେଲା? ମୋର ମକର ନ ଯାତ୍ରା ହଉଛେ ବୋଲୁଛେ ଆସିଛୁ। ଇଏ ମା, ଏତେ ରାତି? ହଏ। ହଁ। ଏତେ ରାତିରେ ତମେ ଆସିଛ ଯାତ୍ରା ଦେଖି? କିବା ରାତି ନା ବେଲେ କାଁ ଦିନ ବେଲି ହେବା ଦେଖି ନା ଗୋ ମା। ସତେ କେ? ହଁ। ମାମୁ ଗୋ। ଇ ଶ୍ରାବଣର ଝରିଆ ଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ, ମୋର୍ ବଉଲ। ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମାମୁ ଗୋ, ଇ ଶ୍ରାବଣ ଝରିଆ ଥି ବାଜୁଛେ ମାନ୍ଦଲ ରେ ମକର, ମକର ମୋର୍ ବଉଲ। ଇ ଶ୍ରାବଣ ଝରିଆ ଥି ବାଜୁଛେ ମାନ୍ଦଲ ରେ ବଉଲ, ବଉଲ ମୋର୍ ମକର। ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ, ଆର୍ ମାଖିଛ ବାସନା ତେଲ ମାରୁଛେ କହର ରେ ମକର, ମକର ମୋର୍ ବଉଲ। ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ମାମୁ ଗୋ, ମନେ ଅଛ ବୋଲୁଛେ, ଦେ ଚାଟି ଦେ ବୋଲ, ଏ? ମକର ହୋ, ଆର୍ କାଣା ଜାନିଛ? କହ, କହ। ଆର୍ ଦେଖେ ଜାନି ଟାନି ଟାନି 12 ହାତର ଶାଢ଼ୀ ପିନ୍ଧି ଦେଇଛ, ହଇଲ ଦୂତୀ ନାଇଁ ଦିଶୁଛେ ରେଡ଼ି। ଆର୍ ଦେଖେ ଜାନି ଟାନି ଟାନି 12 ହାତର ଶାଢ଼ୀ ପିନ୍ଧି ଦେଇଛ, ହଇଲ ଦୂତୀ ନାଇଁ ଦିଶୁଛେ ରେଡ଼ି। ଆର୍ କେଭେ ନାଇଁ ଗଲା ତୁମର, ଆର୍ କେଭେ ନାଇଁ ଗଲା ତୁମର ଲହର ଜପରରେ ମକର, ମକର ମୋର୍ ବଉଲ। ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆଚ୍ଛା। କହ, କହ। ଆର୍ ଲାଲ ଟହଟ ସିନ୍ଦୁର ଟିକା ମୁଁ କେନେ ସିମାନି, ଆର୍ ପଟିଆ ଢଲିଆ ଖୁସାମନ କେନେ ଶିଖିନି। ଆର୍ ଲାଲ ଟହଟ ସିନ୍ଦୁର ଟିକା ମୁଁ କେନେ ସିମାନି, ଆର୍ ପଟିଆ ଢଲିଆ ଖୁସାମନ କେନେ ଶିଖିନି। ଆର୍ ବିପିନ ବଲେ ସଢ଼ି ଗଲେ, ଆର୍ ବିପିନ ବଲେ ସଢ଼ି ଗଲେ ତୁମର ଦୁଇ ଗାଲରେ ମକର, ମକର ମୋର ବଉଲ। ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ, ଆର୍ ହଇଲ ଦୂତୀ ଏତ୍କି ରାତି କେନ୍ତା ଢଙ୍ଗେ ଆଇଲ। କାଁ ହେଲା ଯେ ଏତେ ରାତି ଆସ୍ଲ ବୋଲୁଛେ, କହିଦିଅ। ମୋର୍ ଶାଶ୍ ନନ୍ଦର। ମାମୁଁ ଗୋ, କେତେ ଥର ବୋଲଉଛନ୍? କହିଦେମା କାଁ ବୋଲୁଛନ୍? କହିଦିଅ, କହିଦିଅ। କହିଦେମା। ହଁ, ହଁ। ନା ହୋ ମକର। ହଁ। ତୁମର ଆର୍ ମୋର ଗୁଟେ ଗୁପତ କଥା ଯେ ଅଛି। ଏ ମା, ଗୁପତ କଥା ବୋଲେ ମତେ ଡର ଲାଗ୍ସି ଗୋ ମାମୁଁ। ହଁ, ହଁ। କାହାକେ ନାଇଁ କହଲେ କହିଦେମି। ନାଇଁ କହେଲ ମକର। ସତ ନା କହ? ମୋର୍ କାନ୍ ତଲେ କଲେ କଲେ କୁହ। ହେମାନେ ହେନ୍ତାଟା ନୁହେଁ ସେ ଗୋ। କହିଦେବେ କାଁ ବୋଲଛି? କିଛି ନାଇଁ, କିଛି ନାଇଁ। ସତେ ତ? ଏ, ଆମର୍ ନନୀ ଗୁରା ଆଇଲେ କହିବିନି ପାର। ଆସ, କହବାର ଅଛି, ବସ। କହିନିଅ। ବସ। ହଁ। ନା ଗୋ ମାମୁଁ, କହିଦେବା ନାଇଁ କେଁ? ଏ ମକର, କହିଦିଅ ଲୋ। କହିଦଉଛେ, ଶୁଣ ତ। ଦୂତିକା ବୋଇଲେ ଶୁଣ ଲୋ ସହି, ଗୁପତ କଥାଟେ କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ, ମତେ ପେଶିଛନ୍ତି ନନ୍ଦ ନନ୍ଦନ, ତୁମ ଠାରେ ତାଙ୍କର ବଲୁଛି ମନ, ଯେ ଶ୍ଵେତ ପୁରୁଷଙ୍କର ବଲା। ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ରାଧିକେ ଲୋ ମକର। ପୂର୍ବ ଭାଗ ଥିଲା ତୋର ଲୋ ମକର। ଭାଇ, ଭାଇ। ଦେଖ ତ କେନ୍ତା କହୁଥିସନ୍ ଯେ। ନାଇଁ କହ ତ। ହେଁ? କାଁ ବୋଇଲେ? କାଁ ବୋଲୁଛନ୍ ଜାନିଛୁ ଗୋ ମାମୁଁ? କାଁ ବୋଇଲେ? ଦେଖ, ଲାଜ୍ ସରମ୍ ଲାଗ୍ସି କି ନାଇଁ ବୋଲୁଛେ। ହେଁ? କିଏ ଇଟା ଲାଜ୍ ସରମ୍? ଏ ଗୋ। କାଁ ହେଲା ସରମ୍ ଲାଗ୍ବା? ହେଁ? କାଁ ହେଲା ସରମ୍ ଲାଗ୍ବା? କାଁ ହେଲା ଯେ ଲାଗ୍ବା? କାଁ କାଁ ବୋଲି କହୁଛ ତୁମେ, କହ ତ? ଏଟା ଖରାପ କଥା କହିଲି ବା ତମକୁ। ହେଁ? ନିଜର ମକର ମାନକେ ହେନ୍ତା କଥା କହେସନ୍ କେଁ? ନାଇଁ, ଖରାପ କଥା କହିଲି ବା ତମକୁ। କାଁ ବୋଇଲ? କାଁ ବୋଇଲେ ଜାନିଛ? ଓ, ସେ ପିଲାର କଥା କହିଲୁ? ହଏ, ହଏ। ଖରାପ ବୋଲୁଛ। ହଏ, ଏଟା କେ ଖରାପ ବୋଲୁଛ। ବୋଲେ ତୁମର ଭଞ୍ଜା ମାନକେ ତୁମେ ବରନେ ବୋଲୁଥିବ? ଭଞ୍ଜା ବଛରା। ହଏ। ବୋଇଲେ ମାଇ ମାନେ ପ୍ରତିଷ୍ଠା ହେବ। ଆଗୋ ମାମୁଁ। ଆଏସ ବଡ଼ ଭା। ଇଆଡ଼େ ଶୁନ। ପିଲା ନି ହଉଥିଲେ ବି ହେବେ। ହଏ, ତମକୁ ହେବେ ଦେଖ। ମାମୁଁ ଗୋ, ହଁ। ଭଞ୍ଜା ବଛରା ଗୁଡ଼ ଧୁଇକରି ପାନି ପିଇଲେ ହଁ। ମୁକ୍ତି ପାଏସନ୍ ଗୋ ମାମୁଁ। ଓ ଆଗୋ, ମୁକ୍ତି ପୁରା ପାଏସନ୍। ହେଁ? ତାଙ୍କର ସହେଲା ଆଡ଼େ ପାଉଥିବେ। କେଡ଼େ ମୁକ୍ତି ପାଇଯିବ। କେଡ଼େ ମୁକ୍ତି ଯେ, ନାଇଁ କେଁ? ମାମୁଁ ଗୋ, ହଁ। ଏ ତାକର ଯୁଯୁମୁରା ଆଡ଼େ କେନ୍ତା କରସନ୍ ଜାନିଛ? କେନ୍ତା କରସନ୍? ଭଞ୍ଜା ମାନକୁ ପଛେ ପଛେ ଲମେଇଥିସନ୍ ନ। ଭଞ୍ଜା ମାନକୁ ନା ଲମ, କାହାକେ ଲମାବୁ ନା? ଆଗୋ ମାମୁଁ, ଭଞ୍ଜା ବଛରା ଏ। ହେଁ? ଭଞ୍ଜା ବଛରା। ଚଲୁଛେ। ହେଁ? ତୁମର ନାଇଁ ଚଲବା। ଚଲୁଛେ ନା। ଗୁଡ଼ ଧୁଇକରି ପାନି ପିଇବ। ପଛେ ପଛେ ଲମେଇଥିବ। ହେତାକର କାଣା ଘର ଦୁଆର ନାଇଁ ନ? ଆଗୋ, ଆଗୋ, ଆଗୋ। ହେଁ? ତୁମର ଆଡ଼େ ନାଇଁ ଚଲବାର ଭଞ୍ଜା ବଛରା। କିଏ କହେଲା ଆମର ଆଡ଼େ ନାଇଁ ଚଲବାର କେ? ଚଲେଇ ବସ, ଚଲେଇ ବସ। ଆମର ଆଡ଼େ ନାଇଁ ଚଲେ ଗୋ ମାମୁଁ। ଆମର ଇ ଗାଁ ଥି ନାଇଁ ଚଲେ, ପଚରେଇ ଦେଖ ଆମର ଗାଁ ମାନ ଲୋକକୁ। କାଣା ବୋଲେ ଗାଁ ଘରେ ଚଲୁଛେ? ଆଗୋ ମାମୁଁ, ହଁ। ସେ ପିଲା ତ ମୋର ଭଞ୍ଜା ହେବେ। ତୁମର ଭଞ୍ଜା ହେବେ? ହଁ। ଆଗୋ, ଭଞ୍ଜା ବୋଲେ ହେବେ, ଦେଖ ତ। କହେସ ବୋଲୁଛେ। କାଏଁଥିର୍ ଭଞ୍ଜା ଯେ? କାଏଁଥିର୍ ଭଞ୍ଜା? କାଏଁଥିର୍ ଭଞ୍ଜା? କାଏଁଥିର୍ ଭଞ୍ଜା ବୋଲେ ସେଟା କାଣା ଏ? ଭଞ୍ଜା ବୋଲେ। ଭଞ୍ଜା କି ଭଞ୍ଜା? ଏ ବା, କାଏଁଥିର୍ ଭଞ୍ଜା ବୋଲେ ସେଟା ବେଲେ କାଣା ଏ? ହେଁ? ଭଞ୍ଜା ପରେ। ଭଞ୍ଜା, ସେ ପିଲା ତ ଛୋଟଟେ ଅଛନ୍, ଏତେ କଥା କେହିଁ ଜାନବେ? କିଏ ଛୋଟ ଅଛେ? ଏନ୍ତା କଥା ନାଇଁ କହେବ। ସେ ପିଲା ସଂସାର କରବ, ଛୁଆ ପିଲା ପାଇବ, ତମର ଲାଗି କେତେ ଏ ମା ରାଧିକା ବଇଲେ ବାଇକି ହେଲୁ। ଇ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ? ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ଶ୍ରୀକୃଷ୍ଣ ଅଟନ୍ତି ମାନେ ଭଣଜା, ତାଙ୍କ ନାମେ କହୁଁ ନ ପାଇଲ ଯା, ସେ ତ ବାଲୁତ କୁମର। ଆ ନ ଜାଣି କାଲିଆ କହିଥିବେ ଅବା, ଆ ନ ଜାଣି କାଲିଆ କହିଥିବେ ଅବା, ମକର ଲୋ। ମକର ମନେ ନେ କଲୁ ବିଚାର। ମକର ହୋ, ସେ ମୋର ଭଞ୍ଜା ବଛରା, ସେ ମାନ୍ୟରେ ଭଞ୍ଜା ହେବେ। ତମେ ଏନ୍ତା କଥାବାର୍ତ୍ତା କେନ୍ତା ଲାଗସ ବୋଲୁଛେ, ହେଁ? ଭଞ୍ଜା, ଭଞ୍ଜା ବୋଲୁଛ। ଆମର ତ ମାଇ ଭଞ୍ଜା ପୁରା ଝକ୍ ଝକ୍ ଚାଲୁଛେ ପୁରା। ଏ ମା। ହେ ଯଶକେ ନାଇଁ ଆଏବୁ ରେ, ନାଇଁ ଆଏବୁ ରେ ବୋଲେ ମାନେ ନାଇଁ, ପଛେ ପଛେ ଲବିଥିସି। କାଁ କରବୁ ହେତାକେ? ତୁମେ ବି ହଁ ବୋଲ। ଚલો ବସ। ତୁମେ ବି ହଁ ବୋଲେ, ତୁମେ ବି ଚଲାବ ନା। ଆମର ଆଡ଼େ ନାଇଁ ଚଲେ ଲୋ, ମକର ନାଇଁ ଚଲେ। ମକର ଲୋ, ଆ ଶୁନ ରେ, ହେ ହେ ଶୁନ ରେ ଦୁତିକା ଶୁନ। ମୋର୍ କାହ୍ନୁ କେବେ ନାଇଁ କରନ୍ ଭୁଲ୍। ମୋର୍ ମକର ଲୋ, ସେ ପିଲା କେଭେ ନାଇଁ କରନ୍ ଭୁଲ୍। ଆର୍ ଶୁନ ରେ, ହେ ହେ ଶୁନ ରେ ଦୁତିକା ଶୁନ। ସେ ପିଲା କେଭେ ନାଇଁ କରନ୍ ଭୁଲ୍। ମୋର୍ ମକର ଲୋ, ସେ ପିଲା କେଭେ ନାଇଁ କରନ୍ ଭୁଲ୍। ଏ କାହୁଁ ଜନମେ ସେ ଚୋରା ପିରତି। ଅସତୀ କଥା ଲୋ କହୁଛୁ ଦୁତି। ମାମୁଁ ଗୋ, ସେ ପିଲା ତ ଛୋଟ୍ଟେ ଅଛନ୍। ପିଲା ଏବେ ବଡ଼ ହେଲା ମାମୁଁ। କେ କହେଲା କା ବଡ଼ ହେଲା ବୋଲି? ପିଲା ଏବେ କେ କହେଲା? ପିଲା ଏବେ ଜିନସ୍ ଖାଉଛେ, ଜିନସ୍ ଖାଉଛେ। କାଣା କାଣା ଖାଉଛନ୍ କହ ତ? ପିଲା ଏବେ ଭୋଜ୍ ଖାଉଛେ। ସତେ? ତୁମେ ତ ଖରାପ ଜିନିଷ ଖାଉଛ। ଆମେ ଖରାପ ଜିନିଷ ଖାଉଛୁ। ତୁମେ ସୁଜି ଖାଉଛ, ତୁମେ ରୁଟି ଖାଉଛ। ହେ ଗୋ ମା, ତମେ ରୁଟି ଖାଇଲା ବୋଲି ହେଥିର୍ ଲାଗି ପେଟ୍ ବାହାରଲା। ହେଥିର୍ ଲାଗି ମୋଟୁ ହଉଛୁ ଆମେ। ହୁଏ। ହଁ, ହଁ। ହର୍ ଶୁନ ରେ, ହେ ହେ ଶୁନ ରେ, ଶୁନ ରେ, ହେ ହେ ଶୁନ ରେ, ଶୁନ ରେ ଦୁତିକା ଶୁନ, କାହ୍ନୁ କେଭେ ନାଇଁ କରନ୍ ଭୁଲ୍, ଏ ପିଲା କେଭେ ନାଇଁ କରନ୍ ଭୁଲ୍। କାହୁଁ ଜନମେ ସେ ଚୋରା ପିରତି, ଅସତୀ କଥା ଲୋ କହୁଛୁ ଦୁତି। ଆର୍ କାହାର କଥା ମାନିଛୁ ମୋର୍ ପୁରକେ ଆସିଛୁ, କାହାର କଥା ମାନିଛୁ ମୋର୍ ପୁରକେ ଆସିଛୁ। ନାଇଁ ମାନେ ବିଲକୁଲ ମୋର୍ ସଜନୀ।